ଭୁଜି ଭୁଜା ସବୁ ସରଲା, ଆଉ ଏଇଟା ମୁଇଁ ଘରକେ ଆସିଗଲିନ ଫ୍ରେଶ୍ ଟିକେ ହେବାର୍ ଲାଗି। ତ ବହୁତ ମଜା କରିଛୁ, ବହୁତ ଭଲ ଲାଗଲା ଭୁଜିଟା। ଆଜିକା ନୂଆ ବରଷଟା ତାର ମାନେ ଆରମ୍ଭ ବହୁତ ବଢ଼ିଆ ହେଇଛେ ବେଲେ ପୁରା ବର୍ଷ ସାରା ହେନ୍ତା ଯିବା ବୋଲି ଭାବୁଛେ। ତ ଥଣ୍ଡା ହେଇଗଲାନ ମତେ। ତ ଇହାଦେ ଘରେ ରନ୍ଧାବଢ଼ା କର୍ମା। ତ ଦାଏଲ୍ ଆଉ ଭାତ୍ ବସା ହେଇସାରଲାନ, ଆମର୍ ସାନଟା ବସେଇଛେ ଆଉ ମୁଇଁ ରାନ୍ଧମି ମାଂସ। ତ ମାଂସ ରାନ୍ଧମି ବୋଲୁଥିଲି, ନାଇଁ ରାନ୍ଧମି, ତାର୍ ଲାଗି ସବୁ କାଟିଛେ, ସୁଦାମକେ କହେମି ଯେ ରାନ୍ଧବେ ବେଲେ ସେ ରାନ୍ଧବେ। ସେ ରାନ୍ଧଲେ ତ ନାଇଁ ଦେଖେନ, ଖାଲି ଟିକେ କେନ୍ତା ରାନ୍ଧଲେ ଯେ ବତେଇନେମି। ବହୁତ ବଢ଼ିଆ ରାନ୍ଧସନ୍, ବହୁତ ଟେଷ୍ଟ ଲାଗ୍ସି ବି। ଆଉ ଖାଲି ମୁଇଁ ସବୁ ଜିନିଷ୍ କାଟି ସାରିନ, ଚାଲୁନ୍ ଦେଖିନେମି ରନ୍ଧା ଘରକେ। ଆଉ ତାର୍ ଦାଦା ନାନୀ ନିକେ ଧାନ୍ ଆମର୍ ସିଝା ହେଇଥିଲା ନି, ଉପରେ ବତର୍ କରା ହେଇଥିଲା, ତ ସେ ଆନୁଥିଲେ। ତ ଆମେ ଲେଟ୍କେ ଆସିଲୁ, ଆମକୁ ଦେଖି ରଡୁଥିଲେ ବାଲକନ୍। ହେନ୍ତା ହେଇଯାଏସି, ନାନୀ ମାନଙ୍କର୍ ସାଙ୍ଗେ ମିଶଲେ ହେନ ଭଲ୍ ଲାଗ୍ସି ବୁଲି ବୁଲା କରି ଆଇଲେ। ତ ଆମର୍ ଭୁଜିଟା ବହୁତ ବେଲେ ସରିଥିଲା, ଲେକିନ୍ ଇହାଦେ ଟାଇମ୍ ହେଇଯାଇଥିଲା ନ 5, ଆର୍ ଆମେ ଘରକେ ଆସ୍ଲୁ। କାଁ କର୍ମୁ ବୋଲି ନା ଆସୁଥାଇ ବି, ତାର୍ ବାପା ବି ଫୋନ୍ କଲେ ଏତେବେଲୁ ରାନ୍ଧବାକେ ବୋଲି ନାଇଁ ବେଲେ। ତ ମୁଇଁ ତାହାକୁ ପଚାରି, ମୁଇଁ ସମକୁ ଥରେ ଥରେ ପଚାରିନେସି, ସେ ତାଇକ ରାନ୍ଧବ କେ, ସେ ତାଇକ ରାନ୍ଧବ କେ ବୋଲିନେସି। ତ ନାଇଁ ଯଦି ବୋଇଲେ ମୁଇଁ ରାନ୍ଧସି, ନାଇଁ ହେଲେ ଯଦି ହଁ ବୋଇଲେ ମୁଇଁ ନାଇଁ ରାନ୍ଧେ। ହେନ୍ତେ ବି ମୋର୍ ଚିକେନଟା, ଇ ଚିକେନ କହୁଛେଁ, ସରି, ମଟନଟା ବାପା ନାଇଁ ସୁଦାମ, କି ତାର୍ ବାପା ବେଶୀ ରାନ୍ଧସନ୍ ଆଉ ବହୁତ ବଢ଼ିଆ ଲାଗ୍ସି। ମୋରଟା ବି ଭଲ୍ ଲାଗ୍ସି, ତାଙ୍କରଟା ବେଶୀ ବେଶୀ ଭଲ୍ ଲାଗ୍ସି, ବହୁତ ସୁନ୍ଦର ରାନ୍ଧସନ୍। ତ ଚାଲୁନ୍ ଦେଖମା ରନ୍ଧାରେ ମୁଇଁ କାଣା କାଣା ରେଡ଼ି କରିଛେଁ। ଆଉ ରନ୍ଧା ଯଦି ତାପନେ ରାନ୍ଧମି ବେଲେ ମୁଇଁ ଦେଖି ନାଇଁ ପାରେ, ଆଗରୁ କହି ନଉଛେଁ। ତ ତାପନେ ରାନ୍ଧଲେ ଦେଖି ନାଇଁ ପାରେ, ମୁଇଁ ରାନ୍ଧମି ବେଲେ ଦେଖାମି। ତ ଚାଲୁନ୍ ଫେର୍ ଯିମା ରନ୍ଧା ଘର୍, ପହେଲା ରାପି ରୁପାଟି ହେଇନେସି, ତାହାରୁ ଯିମା। ତ ମୁଇଁ ରାପିଟା ହିଁ ପକାସି, ମୁହଁ ଧୁଇଛେଁ, ତ ଟିକେ ନା ମାଖଲେ କ୍ରିମ୍ ପାଉଡର ଭଲ୍ ନାଇଁ ଲାଗେ। ଫ୍ରେଣ୍ଡସ୍, ମୁଇଁ ସିନ୍ଦୁର ସୁନ୍ଦୁରା ଟିକେ ମାଖିନେଲି, ତ ରାପି ନାଇଁ ପାରେନ, କଦରା ଲାଗଲାନ ମତେ। ତ ସିନ୍ଦୁର ନାଇଁ ମାଖଲେ ଭଲ୍ ନାଇଁ ଲାଗେ, ତ ମୁଇଁ ହେଥିଲାଗି ସିନ୍ଦୁର ଟିକେ ମାଖି ପକାଲି। ଆଉ ଇହାଦେ ଚାଲୁନ୍ ଯିମା ରନ୍ଧା ଘରକେ ଦେଖାମି, ସୁଦାମ ହେଇଥିଲେ ନା ଦେଖାମି ବୋଲୁନ୍ ତ, ଆଉ ଯଦି ସୁଦାମ ନାଇଁ ଥିବେ ଦେଖିବେ, ଚାଲୁନ୍। ଏଥିରୁ ଟିକେ କେହି ବିଚ୍ୟୁତ ହେଇପାରିବେ ନାହିଁ। କାରଣ ତୃଣମୂଳ ସ୍ତରର କଂଗ୍ରେସ କର୍ମୀ, କଂଗ୍ରେସ ଲୋକ, ସେମାନେ ନିଷ୍ପତ୍ତି ନେଇଛନ୍ତି, ଯିଏ ପୁଣି କଂଗ୍ରେସକୁ ବହୁତ ଉତ୍ପାତ ହଉଛି। ତ ଦେଖୁନ୍, ମୁଇଁ ମସଲା ବାଟବାର୍ ଲାଗି ସବୁ ରେଡ଼ି କରି ନେଇଛେଁ। ହଁ, ଏଇଠି ଅଛି ମସଲା। ବିରିୟାନୀ ଖା। ଇଆଡ଼େ ଚାଲିଛେ ବିରିୟାନୀ ପାର୍ଟି। ନୂଆ ବରଷ ନା ଗାଁ ସ୍ପେଶାଲ ହେଇଗଲା ନା? ବହୁତ ଜିନିଷ ନା? ଆଜ୍ ପୁସାଲା ଆର ବନବ କି? ସେତେଲେ ଚିକେନ, ମାଛ୍, ମଟନ, ଫେର୍ ବିରିୟାନୀ ବି ପାଇଗଲ ହବ। ୱାହ, ଭଲ୍ ଲାଗୁଛେ ବିରିୟାନୀ। ତ ଏମାନେ ଖାଉଛନ୍ ବିରିୟାନୀ, ସିଆଡ଼େ ମଟନ ରାନ୍ଧୁଛନ୍ ଆମର ସୁଦାମ। ନା ଗୋ ବାବୁ? ଆର୍ ତୋଟା ଇଏ ଭଲ୍ ଲାଗୁଛେ? ଏ ବିରିୟାନୀ। ବାବୁ, ବିରିୟାନୀ ଭଲ୍ ଲାଗୁଛେ? ହଁ, ହଁ। ଭିଡ଼ିଓ କରିନେମି ବେଟା। ତ ଆମର ବାବୁକେ ଭିଡ଼ିଓ କରୁଛେଁ ବେଲେ ନାଇଁ କେଁ, ସେ ବଢ଼ିଆ ମସ୍ତ ଖାଏସି ଆଉ କାନ୍ଦେ ବି ନାଇଁ। ମୋର୍ ସୁନ୍ନା ପୁଅ ଏଟା। ତ ବିରିୟାନୀ। ଆଉ ଖାଇବା ବେଲେ ବାହାର କରବ। ତ ତାର ବାପା ଏଟା ଆଣିଥିଲେ ବିରିୟାନୀ, ତ ଖାଉଛନ୍ ଦୁଇ ଭାଇ। ଖାଇବା ଆନିମି? ଏ, ଭାତ ଖାଇବା ଆନିମି? ହେଁ? ଭାତ ଖାଇବା ଆନିମି? ଭାତ। ହେଁ? ନାଇଁ ଖାଅ ମାଂସ? ମାଂସ ଟିକେ ଜହ ପାଏନ୍ କଲି ମେନ୍ତା ଲାଗଲା ମତେ। ଶୁଖା କରବାର୍ କଥା ନାଇଁ? ମଟନ୍ ପାଏନ୍ ଥିଲେ ବି ଭଲ୍ ଲାଗ୍ସି। ଆପଣ ଯେ ଚିକେନ୍ କେଁ? ଚିକେନ୍ ବିରିୟାନୀ କେନ୍ତା ଲାଗୁଛେ? ଭାତ ଅଧା ଫିକି ନେବୁ ବିରିୟାନୀ। ସେ ନାଇଁ ଗୋ, ଖାଉଥିଲେ ତ ଖାଇବା। ତ ନୂଆ ବରଷ ପୁଷାଲା ଆରବ ନା ବେଟା? ସେ ଡାଲଚିନି ଫାଲଚିନି ହେରା ମାନେ ଦେଇଛେଁ, ଭଲ୍ ଲାଗୁଛେ, ମୁହଁ ମାରୁଥିବା। ମାଂସ। ହେଁ? ତ ଫ୍ରେଣ୍ଡ, ମୁଇଁ କାଲି ତାର୍ ମାନେ ଭିଡିଓ ତାର୍ ମାନେ ଏଣ୍ଡ ନାଇଁ କରିଥି, କଣ୍ଟିନ୍ୟୁ କରିଥିନି। ଏଟା ସକାଲର ମର୍ଣ୍ଣିଂ ଟାଇମ୍। ତ ଆମେ ସକାଲୁ କିନି ରନ୍ଧାବଢ଼ା ମୁଇଁ ସବୁ ସାରିନି, ଆଉ ଘରୁ ଫେର୍ ବାହାରି ଯାଇଥିନୁ ଟିଟଲାଗଡ଼। ତ ଟିଟଲାଗଡ଼ର କେହେନି ଭିଉ ଆପଣମାନକୁ ନାଇଁ ଦେଖିନ, ହେଇ ରାସ୍ତା ହେ ସବୁ ତ ସବୁଦିନ ଦେଖାସି, ଆଜିକା ନାଇଁ ଦେଖି। ଆଉ ଜଷ୍ଟ ଏଟା ମନ୍ଦିର ଗୁଟେ ଆଇନୁ, ତ ଏଟା ଜଗନ୍ନାଥ ମନ୍ଦିର। ତ ଆମେ ସମସ୍ତେ ବୁଲି ଯାଇଥିଲୁ ବେଲେ ନାଇକେ ଇନୁ ଆପଣମାନଙ୍କୁ ଟିକେ ସେୟାର କରିନେସି ବୋଲି ଦେଖେଇନେନି। ତ ଆମେ ଅଲଗା ମନ୍ଦିର ଯିବାର ଥିଲା, ଲେକିନ୍ ଗାଡ଼ି ବାଲା ଯେନ୍ଟା ନେଇଥିଲୁ ସେ ନାଇଁ ନେଲେ, ଆଉ କାଁ କରବା? ଆମେ ବ୍ୟାଙ୍କରେ କାମରେ ଯାଇଥିଲୁ ବେଲେ ସେନୁ ତାର୍ ମାନେ ଆମେ ଜଲ୍ଦି ବି ବାହାରି ଆଇଲୁ ଯିବାର୍ ଲାଗି ମନ୍ଦିର, ଲେକିନ୍ ଗାଡ଼ି ବାଲା ନାଇଁ ବୋଇଲେ ବେଲେ ହେଥିର୍ ଲାଗି ଆଉ ନାଇଁ ଯାଇନୁ। ଆଉ ବାଟେ ଏଟା ଜଷ୍ଟ ଇଟା ଜଗନ୍ନାଥ ମନ୍ଦିର ଥିଲା, ତ ମୁଁ ଏଟା ଭିତରକେ ଟିକେ ଦେଖି ଯିମୁ ବୋଇଲୁ। ତ ଆମେ ତ କେବେ ନାଇଁ ଦେଖି ନା, ହେଥିର୍ ଲାଗି ଟିକେ ଦେଖି ଆସୁ ବୋଇଲୁ, ଦେଖି ଯାଇଥିଲୁ। ତ ଏଟା ଜଗନ୍ନାଥ ମନ୍ଦିର ଟିଟଲାଗଡ଼ର। ତ ଶିବ ମନ୍ଦିର ତ ସେଥର ଦେଖେଇଥିଲି। ତ ଆମେ କିନି ବ୍ୟାଙ୍କକେ ଯାଇଥିଲୁ, ସାତ ଲୋକ୍ ଯାଇଥିଲୁ, ଆର୍ ଆମର୍ ଗ୍ରୁପ୍‌ର ପଇସା ଉଠାବାର ଥିଲା, ତ ଆମେ ସମସ୍ତେ ହେଥିର୍ ଲାଗି ଯାଇଥିଲୁ। ତ ପଇସା ଉଠାଲୁ, ଆର୍ ଏଟା ମନ୍ଦିର ଟିକେ ଜଷ୍ଟ ବୁଲଲୁ ଆଉ ପଲେଇ ଆଇଥିଲୁ ଘରକେ। ଆଉ ମନ୍ଦିରଟା ନାକେ ବହୁତ ବଢ଼ିଆ ହେଇଛେ, ଆଉ ଭିତରେ ଲକ୍ଷ୍ମୀ ମନ୍ଦିର, ସବୁ ମନ୍ଦିର ପୁରା ଅଛନ୍। ଆଉ ଇମାନେ ଜାଣିଥିଲେ, ଇମାନେ ଇନୁ କାମ୍ କରସନ୍ କି କାଣା ଯେ ପଚରାଲେ ମୁଇଁ ହେତେ ସୁର୍ ନାଇଁ ପଡ଼ବାର୍ ଇହାଦେ ଭଏସ୍ ଓଭର୍ ଦେଲା ବେଲେ। ତ ଇନୁ ପାଏନ୍ ପୁନା ଟିକେ ହେଠି ହେଲୁ, ଆଉ ଆମେ ଭିତରକେ ଯାଇଥିଲୁ। ତ ମୁଇଁ ଖାନା ପିନା କରି କରି ଯାଇଥିଲୁ ବେଲେ ନି ପୁରା ମହାପୁରୁ ପାଖ୍‌କେ ନାଇଁ ଯାଇନ, ଖାଲି ଜଷ୍ଟ ଟିକେ ଟିକେ ଭ୍ୟୁ ସବୁ ଆଡ଼ଟା ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିନେଇଛେଁ, ଭଲ୍ ଲାଗ୍‌ବା। ତ ଆଜିର ଭିଡିଓଟା ପୁରା ବହୁତ ଛୋଟିଆଟେ, ଆପଣମାନଙ୍କୁ ବହୁତ ଭଲ୍ ଲାଗ୍‌ବା, ସବୁ ଦେଖିବେ, ସ୍କିପ୍ ନାଇଁ କରିବେ। ଆଜିର ଭିଡିଓ ଆପଣମାନଙ୍କୁ ସିଓର ଭଲ୍ ଲାଗ୍‌ବା, ତ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବୋଲେ। ତ ଏଇଟା ଦେଖୁନ୍, ଭିତର ଲକ୍ କରା ହେଇଥିଲା, ତ ଆପଣମାନଙ୍କୁ ମୁଇଁ ମହାପୁରୁ ଦେଖେଇ ନାଇଁ ପାରିଲି, ହେନୁ ଘୁଚି ଆଇଲି। ଆଉ ଇ ସାଇଡ୍ ଆଡ଼େ ମୁଇଁ ବୁଲୁଛେ ନାଇଁ, ଇ କବାଡ଼ନୁ ଲକ୍ଷ୍ମୀ ମନ୍ଦିର ସିଆଡ଼େ ଦେଖୁନ୍ ଦିଶୁଛେ। ତ ହେନୁ ଲକ୍ଷ୍ମୀ ମନ୍ଦିର ଥିଲା। ଆଉ ଯେନ୍ଟା ତାର୍ ମାନେ ଇଟା ଇ ସାଇଡ୍ ଆଡ଼କେ ବହୁତଟେ ଜିନିଷ୍ ଥିଲା ଯେ ମୁଇଁ ନାଇଁ ଯାଇନ। ଇ ସାଇଡ୍ ଆଡ଼େ ବହୁତ ଜିନିଷ୍ ପୁରା ଥିଲା ଦେଖାବାର୍ ଲାଗି, ତ ମୁଇଁ ନାଇଁ ଯାଇନ ହେଡ଼େ। ତ ସାଙ୍ଗେ ସାଙ୍ଗେ ଟିକେ ବାଇ ଜଷ୍ଟ ମୁଇଁ ଏଟା କେନ୍ଦ୍ରେ କେନ୍ଦ୍ରେ ତାର୍ ମାନେ ଭିଡିଓ କଲି, ଭଲ୍ ଲାଗଲା। ମନ୍ଦିର ବି ବହୁତ ବଢ଼ିଆ ହେଇଛେ, ଆଉ ବଡ଼ଟେ ମନ୍ଦିର ବି, ଜଗନ୍ନାଥ ମନ୍ଦିର ତ ସବୁ ଗାଁଟା ବଡ଼। ତ ଇନୁ କେତେଟା ମହାପ୍ରଭୁ ଅଛନ୍ ମୁଇଁ ତ ନାଇଁ ଜାନି, ଦେଖିଥିଲେ ତ ଜାନିଥିତି ଆଉ ଆପଣମାନଙ୍କୁ କହିଥିତି। କେତେଟା ମହାପ୍ରଭୁ ଅଛନ୍ ମୁଇଁ ନାଇଁ ଜାନି। ଆମର୍ ଗାଁରେ ତ ଜଗନ୍ନାଥ ଏକଲା ଅଛନ୍, ଇନୁ ତିନିଟା ଥିବେ ମତେ ଲାଗୁଛେ। ଯେଭେ ଫେର୍ ଦିନେ ଯିମି ନିକେ ଆପଣମାନଙ୍କୁ ସେୟାର କରମି, ଦେଖିବେ କେତେଟା ମହାପ୍ରଭୁ ଅଛନ୍, ତିନି ମହାପ୍ରଭୁ ଅଛନ୍ କି ଗୁଟେ ମହାପ୍ରଭୁ ଅଛନ୍ ଯେ। ଆଉ ଏଇଟା କଦମ ଗଛଟେ ଥିଲା ସେ ସାଇଡ୍ ଆଡ଼େ, ତ ମୁଇଁ ହେଟା ଦେଖୁଥିନି। ଆଉ ଇନୁ ଟିକେ ବାଇ ଗରୁଡ଼ ଖମ୍ନୁ, ତାର୍ ମାନେ ଗରୁଡ଼ ଖମ୍ନୁ ତାର୍ ମାନେ ଧରବାର୍ କଥା ଭଲ୍ ବଲସନ୍, କାଣା ଯେ ମୁଇଁ ସେଟା ନାଇଁ ଜାନି, ସବୁ ତାର୍ ମାନେ ଦିହର୍ ସବୁ ଯାଏସି ବଲସନ୍। ତ ଏଟା ମୁଇଁ ଟିକେ ଗରୁଡ଼ ଖମ୍ନୁ ଉଲେଇ ହେଇଥିଲି। ତ ଏଟା ଦେଖୁନ୍, ଆମର୍ ହେଦିନ ତାର୍ ମାନେ ନ୍ୟୁ ଇୟର୍‌ର ଯେତେ ପିକ୍ ଥିଲା ନେ ଦେଇଥି, ଆପଣମାନଙ୍କୁ ସେୟାର ନାଇଁ କରିଥି, ତ ଏଟା ଟିକେ ଦେଇଥିନି। ତ ସମସ୍ତେ ଏଟା ଆମେ ଫଟୋ ଫୁଟା ହେଇଥିନୁ, ବହୁତ ଏନ୍ଜୟ ହେଇଥିଲା, ବହୁତ ବଢ଼ିଆ ଲାଗୁଥିଲା। ତ ଏଟା ଦେଖୁନ୍, ରନ୍ଧାବଢ଼ାର ପିକ୍ ମାନେ ସବୁ ପିକ୍ ମାନେ ଟିକେ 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 ଦେଇଛନ୍। ଖାନା ପିନା ସକାଲୁ ନାସ୍ତା ଯେନ୍ଟା ଆମେ କରୁଥିନୁ ସମସ୍ତେ ମିଶିକରି। ତ ଆଜିର ଭିଡିଓଟା ତାର୍ ମାନେ ଏତ୍କି ନ ଫ୍ରେଣ୍ଡ, ତ ବହୁତ ଭଲ୍ ଲାଗ୍‌ବା। ତ ମତେ ତ ଭଲ୍ ଲାଗ୍‌ବା, ଆପଣମାନଙ୍କୁ ବି ସିଓର ଭଲ୍ ଲାଗ୍‌ବା। ଆଉ ନେକ୍ସଟ ବ୍ଲଗ୍ ମାନେ ଯେନ୍ଟା କି ଆପଣମାନଙ୍କ ସାଙ୍ଗେ ସବୁ କିଛି ସେୟାର କରମି, ଦେଖିବେ। ଆଉ ସବୁ ନାନୀମାନଙ୍କର ଫଟୋ ମାନେ ଏଟା ସମସ୍ତେ ମିଶିକରି ହେଇଥିନୁ ବଲୁନ୍ ତ। ଆଉ ଆର ଏଇଟା ରାତିରେ ବିରିୟାନୀ ଆଣିଥିଲେ ତାର୍ ବାପା, ତ ଏଇଟା ବିରିୟାନୀ ଖାଉଥିଲେ। ଆଉ ଏଇଟା ମୁଇଁ ଜଗନ୍ନାଥ ମନ୍ଦିର ହେନୁ ଟିକେ ଫଟୋ ଦେଲି। ତ ରଖୁଛେଁ, ଟାଟା, ବାଏ ବାଏ।